ହେ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଇଟା ହଉଛେ ଆର ଦିନର ସକାଲର, ମାନେ 8 ତାରିଖର ସକାଲର ଭିଡିଓ ଏ। ବହୁତ ଲେଟ୍ ହେଇଯାଉଛେ ଭିଡିଓ ଦେବାର୍କେ, ସରି। ଇଟା ଆମେ ଯାଉଛୁ ସାଇ ମନ୍ଦିରକେ। ମୁଇଁ ଜଲ୍ଦି ଜଲ୍ଦି ଗାଧି ଦେଇକରି ଇଟା ବାହାରି ଗଲି। ଆଉ ପିଙ୍କି ବି ଏଟା ଯାଉଛେ ଆଗଡ଼େ ଆଗଡ଼େ। ମୁଇଁ ସାଇ ମନ୍ଦିର ପଲେଇ ଆସିଲୁ ନା, ବରଗଡ଼ ପାଖେ ଯେନ୍, ମାନେ ବରଗଡ଼ର ସାଇ ମନ୍ଦିର ଯେନ୍, ବ୍ରିଜ୍ ପାଖେ ଯେନ୍ ଅଛେ, ନଦୀ ଖଣି ପାଖେ। ଆରୁ ଦେଖୁନ୍, ଇଟା ମୋର୍ ମାଉସୀ ଶାଶୁଟେ, ସେ ତାକର୍ ଅଭିଷେକ କରବାର୍ ଥିଲା ତ, ବଏଲେ ଆମେ ହେଟା ଆସ୍ଲୁ ଆଉ ଆମର୍ ଭାଗ୍ୟ ବି ଥିଲା ବୋଧେ। ବହୁତ ଭଲ୍ ଲାଗଲା, ବହୁତ ଶାନ୍ତି ଲାଗଲା, ବହୁତ ବଢ଼ିଆ କରି ପୂଜା ହେଲା ଦେଖୁନ୍। ଆରୁ ଇଟା ସକାଲୁ ଇଟା ମାଉସୀ ପହଞ୍ଚି ଯାଇଥିଲେ, ଆଉ ଆମେ ବି ଇଟା ଗଲୁ। ଇଟା 7:30 ବଜେ ଆଡ଼େ ଇଟା ମହାପ୍ରଭୁଙ୍କୁ ପୂଜା କଲୁ ଆଉ ବହୁତ ବଢ଼ିଆ କରି ମାନେ ଅଭିଷେକ ହେଲା ମହାପ୍ରଭୁଙ୍କର। ମୁଇଁ ପୁରାପୁରି ଡିଟେଲରେ ସୁଟ୍ ନାଇଁ କରି, ଯେତେ ପାରଲି ଇଟା କରିଛେଁ ଦେଖୁନ୍। ମହାପ୍ରଭୁଙ୍କୁ ମାନେ ପାଣି ଦେସୁଁ, ତାପରେ ପାଣିରେ ଗଧାସୁଁ, ତାପରେ ସବୁ ଚନ୍ଦନ, ତିଲ, ଘିଅ ସବୁରେ ମାନେ ମହାପ୍ରଭୁଙ୍କୁ ଗଧା ହେସି, ଗୁରସ୍ରେ ତାପରେ ଗଧାସୁଁ, ତାପରେ ପୁରା ସାବୁନ୍ ମଖେଇକରି ଯେନ୍ତା ବଡ଼ମାନେ ବି, ମାନେ ଯେନ୍ତା ସମସ୍ତେ ଯେନ୍ତା ସାବୁନ୍ରେ ଗାଧସନ୍ ଯେନ୍ତା, ହେନ୍ତା ସାବୁନ୍ରେ ବି ପୁରା ମହାପ୍ରଭୁଙ୍କୁ ପୁରା ଭଲ୍ କରି ସଫା କରାଇକରି, ଫିର୍ ଭଲ୍ କରି ଗଧା ହେଇକରି, ପୁଛା ହେଇକରି, ମାନେ ବହୁତ ବଢ଼ିଆ କରାହେସି, ପୁରା ଖୁସ୍ ଲାଗେସି ସବୁ ଦେଖିକରି। ସବୁ ଦେଖୁଥାଉନ୍ ଆଗକେ। ରାମ ରାମ ବାବା। मङ्गलमाशीर्वादं विलेपयामि। मङ्गलमाशीर्वादं विलेपयामि। मधुवासा परमधुचरसिन्धवः गावन्तु देवाः। ॐ गन्धावरदादिष्टं सर्वभूतानां तापेशं गन्धचन्दनं लेपयामि। गन्धचन्दनं लेपयामि। मङ्गलमाशीर्वादं। शुद्धोदकजलस्नानं समर्पयामि। शुद्धोदकजलस्नानं, शुद्धोदकजलस्नानं समर्पयामि। मङ्गलमाशीर्वादं। ॐ सहस्रशीर्षा पुरुषः कार्यस्य भवतु नः। ततो विश्वमस्मान्सनेऽभि ततो विराडजायत। विराट् भवति पुरुषः यत्पुरुषः देवा तं ज्योतिकोट्यञ्जा। ତାପରେ ଦେଖୁନ୍, ଇଟା ମହାପ୍ରଭୁ ଗାଧି ଗୁଧା ସାରଲେ, ମହାପ୍ରଭୁଙ୍କୁ ତାପରେ ସଫା କରି ତାକର୍ ସଫା ଗୁଟେ ଟାୱେଲରେ ପୁଛି ଦେଲେ। ଆଉ ତାପରେ ତାହାକୁ ଇଟା ପିନ୍ଧା ହଉଛେ ଦେଖୁନ୍। ବହୁତ ବଢ଼ିଆ କରି ତାକର୍ ପୁରା ବଢ଼ିଆ ସବୁ ଶ୍ରୀଙ୍ଗାର ମାନେ ବଢ଼ିଆ କରାହେସି। ତାକୁ ପିନ୍ଧେଇ ପୁନ୍ଧା କରି ମୁକୁଟ ତାକର୍ ସବୁ ପିନ୍ଧା ହେସି। ତାପରେ ବଢ଼ିଆ କରସନ୍ ଦେଖୁନ୍। ବହୁତ ସୁନ୍ଦର ଭାବେ, ବହୁତ ସୁନ୍ଦର ଭାବେ ଭଗବାନଙ୍କୁ ପୁରା ବେଶ କରିଦେସନ୍, ପିନ୍ଧେଇ ଦେସନ୍। ଆଉ ଆମେ ଏଇଟା ସକାଲୁ ମାନେ ସବୁ ପୂଜା ପୂଜି ଏଇଟା କରସୁଁ, ମହାପ୍ରଭୁଙ୍କୁ ଦର୍ଶନ କରସୁଁ। ବହୁତ ଭଲ୍ ଲାଗ୍ସି। ସୁନୁ ବି ଆସିଥିଲେ। ତାପରେ ଦେଖୁନ୍, ପୂଜା ହେଇଗଲାନ, ଆଉ ଆମେ ଇଟା ଯାଉଛୁଁ ବେଲେ ଇନ ବି ଦର୍ଶନ କରସୁଁ। ଇନ ଦେଖୁନ୍, ଇଟା ସେ ଗଛ ଯେନ୍ ଅଛେ, ଆଉ ତାପରେ ଇନ ସେ ସବୁବେଲେ ଧୂଆଁ ବାହାରୁଥିସି, ଯେନ୍ କାଠ ଜଲାସନ୍, ହେନ ବି ଦର୍ଶନ କରସୁଁ। ତାପରେ ଘରକେ ପଲେଇ ଆସୁଁ। ତାପରେ ମୁଇଁ ଭିଡିଓ ଆଉ ନାଇଁ କରିନ, ଡାଇରେକ୍ଟ ଇଟା ରାତିର ଭିଡିଓ ଏ। ଇଟା ବରାତ୍ ଯିବାର୍କେ ଆମେ ବାହାରଲୁନ, ଆମେ ଆଉ ତାଲମେଣ୍ଢା ନାଇଁ ଯାଇନ ଇନ, ଡାଇରେକ୍ଟ ବରାତ୍ ଯିବାର୍କେ ଇଟା ବାହାରି ଗଲୁ। ଆଉ ଏଇଟା ଛୋଟିଆଟେ କ୍ଲିପ୍ ଇଟା ମୁଇଁ ନେଇଥିଲି। ତାପରେ ଦେଖୁନ୍, ଏଇଟା ମୋର୍ ଭାଉଜ ଘରେ ବି ଆସିଲେନ, ଆମର୍ ସାଙ୍ଗେ ଯାଏସନ୍। ବୋଇଲେ ଏଇଟା ଆମେ ସମସ୍ତେ ବସିଗଲୁନ ଦେଖୁନ୍, ଆଉ ଗଲୁ। ଆଉ ବିଜ, ଆଉ ସେ ଛୁଆମାନେ ହେଇକରି ଅଭିଜ୍ଞାନ ପ୍ରଜ୍ଞାନ ହେଇକରି ଆଉ ଗୁଟେ ଗାଡ଼ିରେ ଗଲେ। ଆଉ ଇଟା ବରଗଡ଼ରୁ ଆମେ କେନ୍ ଗାଁ ପାଖେ ଥିଲା ଗୁଟେ, 10 ମାଇଲ୍ ପାଖେ ଗୁଟେ ଗାଁଟେ, ସେନ୍କେ ଇଟା ଯାଏସୁଁ। ତାପରେ ସିକନ୍ ଦେଖୁନ୍, ଇଟା ସିକନ୍, ଆମେ ସିକନ୍ ଘରର୍ ଗାଡ଼ି ଆସି, ତାପରେ ଆମେ ମାନେ ବରପିଲା ଯେ। ତାପରେ ଇଟା ଦେଖୁନ୍, ହେନକେ ପହଞ୍ଚି ଗଲିନ। ଆଉ ଇଟା ପହଲା ଫଟକା ଯେନ୍ ଫୁଟାସନ୍, ଆସ୍ଲୁନ ବୋଲିକରି ଇଟା ଫଟକା ଫୁଟକି ଫୁଟାଲେ। ତାପରେ ଇ ଜାଗାରେ ଟିଫିନ୍, ଜଲଖିଆ ପତର ଦେବାର ବ୍ୟବସ୍ଥା କରିଥିଲେ ଆମକୁ ମାନକୁ, ମାନେ ବରାତି ବାଲକୁ। ଆଉ ଇନୁ ଆମେ ଖାନା ପିନା କଲୁ। ଆଉ ଇଟା ବରାତ୍ ଦେଖୁନ୍ ଷ୍ଟାର୍ଟ କଲେନ, ଷ୍ଟାର୍ଟ କରି ବସଲେନ ବରାତ୍, ସିଆଡ଼େ ବଜା ବୁଜି କରି ବସଲେନ। ଆଉ ବହୁତ ଭଲ୍ ଲାଗ୍ସି। ତାପରେ ଦେଖୁନ୍, ଆମେ ଇଟା ବରାତ୍ରୁ ଆସ୍ଲୁନ ଭୁଆସେନ୍ ନିକେ ସିଧା ଦେଖି। ଇଟା ଦେଖୁନ୍, ଭୁଆସେନ୍ ଏ, ବଢ଼ିଆ ଦିଶୁଛେ। ତାପରେ ଇଟା ପଲେଇ ଆସ୍ଲୁନ ଆମେ ଇନକେ। ଇନ ପାଏନ୍ ପୁନି ପିଇସୁଁ, ତାପରେ ଆମେ ଭୁଜି ନିକେ ଯାଏସୁଁ। ଖାନା ପିନା ଖାଇକରି ଫେର୍ ଇଟା ରାତି ଆମେ ଘରକେ ବାହାରି ଆସ୍ଲୁ। ଦେଖୁନ୍, କେନ୍ ଗୁଟେ ସର୍ଟକଟ୍ ରାସ୍ତା କେନ୍ଟା ଗୁଟେ ବତାଲେ ଯେ ଏଇଟା ପୁରା ସହେଲା ଆଡ଼ୁ ଆସ୍ଲୁ। ତାପରେ ଦେଖୁନ୍, ଇଟା ଡାଇରେକ୍ଟ ମୁଇଁ ଆଉ ସୁଟ୍ ନାଇଁ କରି, ରାତି ଆସ୍ଲୁ, ଅଧା ଶୁଇ ପଡ଼ଲୁ। ଆର ଦିନ ସକାଲେ ଇଟା ପୁରା ରେଡି ରୁଡା ହେଇକରି ଇଟା ବାହାରଲୁନ ଆମେ ତାଲମେଣ୍ଡାକେ। ଇଟା ସୂର୍ଯ୍ୟ ଗେଟ୍ ଗୁଟେ ଦେଖୁନ୍, ବହୁତ ବଢ଼ିଆ। ବରଗଡ଼ର ସବୁ ରାସ୍ତାରେ ଗୁଟେ ଗୁଟେ ଗେଟ୍ ବନା ହେଇଛେ ଧନୁର, ଧନୁ ଡିଜାଇନ କରିକି। ଇଟା ସୂର୍ଯ୍ୟ ଗେଟ୍। ଆଉ ଇଟା ବ୍ରିଜ୍ ବନେଇ ଦେଇଥିଲେ। ମୁଇଁ ପୁରା 2.5 ବରଷ ବାଦ୍ ଇଟା ଆମର୍ ଗାଁର ରାସ୍ତାକେ ଆସ୍ଲି, ଆମର୍ ଗାଁକେ ଇଟା ଯାଉଛେ ମୁଇଁ 2.5 ବରଷ ବାଦ୍। ପୁରା ବହୁତ ଇମୋସନାଲ୍ ଲାଗୁଥିଲା ପୁରା। ଆରୁ ଇଟା ଦେଖୁନ୍, କେତେ ସୁନ୍ଦର କରିଛନ୍ ବ୍ରିଜ୍ ବି। ଆଉ ଇଟା ଦେଖୁନ୍, ଇମାନେ ବନ୍ଦାପନାରେ ବସିଥିଲେ ଇଟା, ସିକନ୍ ଆଉ ସେ ଭୁଆସେନ୍। ଆଉ ଦେଖୁନ୍, ଇଟା ଆମର୍ ଘରକେ ମୁଇଁ ଆସ୍ଲି, ପୁରା ବହୁତ ପୁରା କେନ୍ତା ଲାଗୁଥିଲା ମତେ, ବହୁତ ମାନେ ମେମୋରି ମାନେ ସବୁ ମୋର୍ ମାର୍ ମୁହଁ ପୁରା ଦିଶି ଯାଉଥିଲା, ବହୁତ ଖରାପ ଲାଗୁଥିଲା। ବାକି ନିଜର୍ ଘରକେ ମୁଇଁ ଦେଖଲି ଯେ ବି ଟିକେ ଭଲ୍ ଲାଗଲା। ଦେଖୁନ୍, ତାଲା ପଡ଼ିଛେ, ମୁଇଁ ଇଟା ଟିକେ ଟିକେ ସୁଟ୍ କରିଛେଁ। ଇଟା ଦେଖୁନ୍, ଯେତେ ପାରଲି। ମାନେ ଇମାନେ, ମାନେ ଦିନ୍ ଥିଲା ଯେ ଇନକେ ଆସିକରି ଖରା ମାସଟା ମୁଇଁ କଟଉଥିଲି। ମାନେ କେତେ ଭଲ୍ ଲାଗେ ଘରକେ ଆସ୍ଲେ, ଆମର୍ କୁଆଁର୍ ପାଏନ୍ ଥଣ୍ଡା ଲାଗେ, ଗାଧମି ବୋଲି ଭାବୁଥିଲି। ଟିକେ ସେନ୍ତା ଛୁଟି ହେଲେ କାଣା ହେଲେ ମୋର୍ ମା ପଲେଇଆ ପଲେଇଆ ବୋଲନ୍, ପଲେଇ ଯାଏ। ମତେ ବହୁତ ମାନେ ପୁରା ସୋର୍ ପଡୁଥିଲା, ମୋର୍ ମାର୍ ମୁହଁ ଦିଶି ଯାଉଥିଲା। ଏଥିର୍ ଲାଗି ମତେ ତାଲମେଣ୍ଡାରେ ମୋର୍ ମାର୍ ଫ୍ରିଜ୍ ଦେଖୁନ୍, ଫ୍ରିଜ୍, ଡାଇନିଂ, ଟିଭି ସବୁ ଥୁଆ ହେଇଛେ। ବାରି ଆଡ଼େ ଦେଖୁନ୍ ଇଟା। ଆଉ ଘର୍ ଦ୍ୱାର୍ ବି ମୁନୁଷ୍ ନାଇଁ ରହେଲେ ପୁରା କେନ୍ତା ଅବସ୍ଥା ହେସି। ମୋର୍ ମା ଥିଲେ ଯେ ପୁରା ଘର୍ କେତେ ବଢ଼ିଆ ଥିଲା, ସବୁ ବଢ଼ିଆ ଥିଲା। ଆମେ ମନ୍ କଲେ ଗାଁକେ ଆସୁଥିଲୁଁ, ଗାଁର ପରିବେଶ୍, ଗାଁର ସବୁ ବହୁତ ବଢ଼ିଆ ଲାଗ୍ସି। ହେଲେ ଆଉ ସବୁ ମାନେ ସେଟା ହେଇଗଲା, କିଛି ଆଉ ନାଇଁ ମିଲଲାନ, ଛାଡୁନ୍, କାଁ କର୍ମା। ଇଟା ବାରିଆଡ଼େ ଦେଖୁନ୍। ଇଟା ମାନେ, ଇମାନେ ମୋର୍ ମା ଘରେ ଥିଲା ବେଲେ ଆଉ ଟିକେ ମାନେ ଭଲ୍ ଥିଲା। ଇଟା ନାଇଁ ରହେଲେ, ଲୋକ୍ ନାଇଁ ରହେଲେ କେନ୍ତା ହେସି ଘର୍ ଦ୍ୱାର୍, ହେନ୍ତା ଟିକେ ଟିକେ। ବାକି କାଁ କର୍ମା କହୁନ୍, ମୁଇଁ ଟିକେ ସୁଟ୍ କଲି ଇଟା, ଆମର୍ ମେମୋରି ଟିକେ ଇଟା ହେଲେ ରହୁ ବୋଲି। ତାପରେ ଦେଖୁନ୍, ଇଟା ଆମର୍ ମନ୍ଦିର୍ ଟିକେ ଇଟା ଦିଶୁଛେ, ଆମର୍ ଗଲିରୁ ଇଟା ସୁଟ୍ କରିଥିଲି। ତାପରେ ଇଟା ଆମର୍ ଜଗନ୍ନାଥ ମନ୍ଦିର୍ ଏ। ଦେଖୁନ୍, ମୁଇଁ ମନ୍ଦିର୍କେ ଟିକେ ମାନେ ବୁଲି ଯାଏସି, ଦୁଇ ମନ୍ଦିର୍କେ। ତାପରେ ଇଟା ଆମର୍ ଗଜନପାଟ ମା ଯେନ୍ ତାକର୍ ମନ୍ଦିର୍, ଗଜନପାଟ ମନ୍ଦିର୍ ଇଟା। ଦେଖୁନ୍, ମନ୍ଦିର୍ ବନ୍ଦ ଥିଲା ତ ମୁଇଁ ବାହାରୁ ଆମେ ଦର୍ଶନ କଲୁ, ଏଇଟା ଟିକେ ସୁଟ୍ କରି କରି ଆନଲି। ଏଇଟା ମୋର୍ ଝିଅମାନେ ଆନ୍, ତାକର୍ ସାଙ୍ଗେ ଯାଇଥିଲୁ ଏଇଟା। ଦେଖୁନ୍, ଇଟା ହଉଛେ ଗଜନପାଟ ମନ୍ଦିର୍। ଦଶରା ମାସ୍ ଆସୁନ୍ ସାର୍ ମାନେ ମନ୍ଟା ଡାକେ ତାଲମେଡ଼ାକେ, ଖରା ମାସ୍ ଆସୁନ୍ ସାର୍ ମନ୍ ଡାକେ ତାଲମେଡ଼ାକେ। ଛାଡୁନ୍, ଆଉ କାଁ କର୍ମା। ଇଟା ହଉଛେ ଜଗନ୍ନାଥ ମନ୍ଦିର୍। ଦେଖୁନ୍, କେତେ ବଢ଼ିଆ କରିଦେଇଛନ୍ ଜଗନ୍ନାଥ ମନ୍ଦିର୍। ଆମର୍ ଛୁଆ ଦିନୁ ସେଇ ମନ୍ଦିର୍, ମାନେ ଆମେ ଛୁଆ ବେଲେ ଇନକେ ମାନେ ସନ୍ଧ୍ୟା ଟାଇମ୍ରେ ଇନକେ ଆମେ ଖେଲି ଆସୁଥିଲୁ ଏନ। ଝିଅ ବି କହୁଥିଲେ ଯେତେବେଲେ ପରିକ୍ରମା କରି ଗଲୁ। ତାପରେ ଦେଖୁନ୍, ମନ୍ଦିର୍ ବନ୍ଦ ଥିଲା ଯେ ଭିତର୍ ଆଡୁ ମାନେ ଖୁଲା ଥିଲା, ସୋଚ୍ ବନ୍ଦ ଥିଲା ବେଲେ ଆମେ ଦର୍ଶନ କରବାର୍ କି ଇଟା ମୋର୍ କାକା ଟିକେ ଇଟା ଖୁଲସନ୍, ଆମେ ଦର୍ଶନ କରସୁଁ। ଆଉ ଏନ କେତେ ଥଣ୍ଡା ଲାଗ୍ସି ଇନ ଯେ ଇନ ଶୁଇ ବି ଆଏସନ୍। ଦେଖୁନ୍, ଜଣେ ମାନେ ଲୋକ୍ ଗାଁର କିଏ କିଏ ଶୁଇ ବି ଆଏସନ୍, ଥଣ୍ଡା ଲାଗ୍ସି, ବହୁତ ଥଣ୍ଡା ଲାଗୁଥିଲା ପୁରା। ଆଉ ଏଇଟା ଦେଖୁନ୍, ଇ ଗଲି ଇଟା ପରିକ୍ରମା କରୁଛୁ। ଇଟା ମୋର୍ ଝିଅ କହୁଥିଲେ, ଆମେ ଏନ୍କି ଲୁକାନି ଖେଲି ଆସୁ ବୋଲିକିରି। ଆଉ ସେଟା ଆମେ ବି ସେଟା ହିଁ କରୁଥିଲୁ। ଆମେ ବି ଯେତେବେଲେ ସାନ୍ ସାନ୍ ଥିଲୁ ନା, ସନ୍ଧ୍ୟା ବେଲେ ଇନକେ ମାନେ ଖେଲୁ ହେନ୍ତା। ଗାଁ ଖୁଲି ନ ଯେ ଛୁଆମାନେ ଇନକେ ବି ପଶି ଆସୁ ଲୁକାନି ଖେଲଲା ବେଲେ, ମନ୍ଦିର ଭିତରକେ ବି, ଗଲି ଭିତରକେ। ମାନେ ବହୁତ ମେମୋରି, ମାନେ ଗାଁର ଏତେ ମେମୋରି ଅଛେ ଯେ ପୁରା ନାଇଁ କହୁନ। ବହୁତ ଭଲ୍ ଲାଗଲା। ଇଟା ଦେଖୁନ୍, ଆମର୍ ମନ୍ଦିର। ଆଘ ତ ଆହୁରି ବହୁତ ଲୋକ୍ ଏନ୍ତା ଖରା ମାସେ ଥଣ୍ଡା ଲାଗି ଯେ ଶୁଇ ଆସନ୍ ଇନକେ। ତାପରେ ଦେଖୁନ୍, ଇଟା ଭୁଜି ଇଆଡ଼େ ଷ୍ଟାର୍ଟ ହେଇଥିଲା ନ, ଭୁଜି ନିକେ ଇଟା ଆଏସୁଁ ଆରୁ ଇଟା ଖାନା ପିନା କରସୁଁ ଇନ ଭୁଜିରେ। ଆଉ ଇନ ଦେଖୁନ୍, ଇଟା ସବୁ ହେଇଥିଲା, ଇଟା ବସିକରି ଖାଏଲୁ ଆରାମସେ ଇନ। ଭାତ୍, ଦାଏଲ୍ ତରକାରୀ, ମିକ୍ସ ତରକାରୀ, ଇଟା ପନିର୍, ମାଂସ, ଖିରି ସବୁ ହେଇଥିଲା। ତାପରେ ଦେଖୁନ୍, ଆମେ ଇଟା ପଲେଇ ଆଏସୁଁ ବରଗଡ଼କେ ଇଟା ବାହାରି କରି। ଖାଇ ଖୁଆ କରି ଏଟା ପଲେଇ ଆସ୍ଲୁ ଆର ବେଲ। ତାପରେ ଦେଖୁନ୍, ଆଉ ଗୁଟେ ବିହାଘର୍ ଥିଲା ରାତି ରୁହନିଆରେ, ବେଲେ ଏଟା ବାହାରସୁଁ ରୁହନିଆ ଯିବାର୍ କେ। ବାକି ମୁଇଁ ସବୁ ଡିଟେଲ୍ ଆଉ ସୁଟ୍ କରି ନା ପାରି, କାରଣ ମୋର୍ ମୁଡ଼୍ କିନି ପୁରା ଦୁଖେଇ ବସିଥିଲା ନ। ବେଲେ ଏଟା ସେ ବିହାଘରୁ ଫେର୍ ବାହାରି କରି ଏଟା ପଦମପୁର ପଲେଇ ଆସ୍ଲୁ ନ। I Hope ମୋର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ନୂଆ ବେଲେ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରିଦେବେ। ଫେର୍ ଭେଟ୍ ପଡ଼ମା। ଜୟ ଜଗନ୍ନାଥ।